ସୋ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଫେର୍ ଥରେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ତମମାନକେ ସ୍ୱାଗତ କରୁଛେଁ। ଆରୁ ଫେର୍ ଥରେ ଦେଖିପାରବେ, ଆମେ ଗୁଟେ ନୂଆ ଭିଡିଓ ଆନିଛୁଁ, ଯେନ୍ଥିରେ କି ଆମର୍ ଇଣ୍ଡିଆନ୍ ରେଲୱେ ତରଫରୁ ନୂଆ ପୋଷ୍ଟ ବାହାରିଛେ। ଆମର୍ କେତେଟା ପୋଷ୍ଟ ଅଛେ, କେତେଟା ପୋଷ୍ଟ ଖାଲି ଅଛେ, କେତେ ତାର୍ ଦରମା ରହୁଛେ, ତାର୍ ଆପ୍ଲାଏ କରବାର୍ ତାର୍ ପ୍ରୋସେସଟା କାଣା, ତାର୍ ଲାଷ୍ଟ ଡେଟ୍ କେତେ, ଆଉ କାଣା କାଣା ସବୁ ଡିଟେଲ୍ସ ଆମେ ଭିଡିଓରେ ଜାନମା। ଆଉ ଏନ୍ତା ଆର୍ ବି ଏନ୍ତା ଭିଡିଓ ଦେଖବାର୍ ଲାଗି ଆରୁ ଇନଫରମେସନ୍ ପାଇବାର୍ ଲାଗି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥନ୍। ଆଉ ବେଶୀ ଟାଇମ୍ ୱେଷ୍ଟ ନାଇଁ କରି କରି ଆମର୍ ଭିଡିଓରେ ଆଗକେ ବଢ଼ମା। ଦେଖିପାରବ, ନୋଟିଫିକେସନରେ ଲେଖା ହେଇଛେ, "Announce the Indian Railway Paramedical Staff 2025 requirement"। ଆପଣମାନେ ଦେଖିପାରବେ ଯେ ଇଟା ଆମର୍ ପାରାମେଡିକାଲ ଷ୍ଟାଫ୍ ଲାଗି ଆମର୍ ଇଣ୍ଡିଆନ୍ ରେଲୱେ ତରଫରୁ ଇ ପୋଷ୍ଟଟା ବାହାରିଛେ, ଯେନ୍ଟା କି ଆମର୍ ଡିଫରେଣ୍ଟ ଟାଇପ୍ ଅଫ୍ ତାର୍ ପୋଷ୍ଟିଂ ମାନେ ରହୁଛେ, ଯେନ୍ଟା କି ଆମର୍ nursing superintendent, dialysis technician, health and malaria inspector, pharmacist, radiographer, X-ray technician, ECG technician ଆଉ ଲ୍ୟାବ୍ ଟେକ୍ନିସିଆନ୍। ଏନ୍ତା ହେଇକରି ତାର୍ ଅଲଗା ଅଲଗା ତାର୍ ପୋଷ୍ଟ ମାନେ ରହୁଛେ, ଦେଖିପାରବ। ତାର୍ପରେ ଆମେ ଦେଖମା ଆମର୍ ଅନଲାଇନ୍ ପ୍ରୋସେସଟା, ଇଟା ତାର୍ କେନ୍ତା କର୍ମା। ଆମର୍ ଆପ୍ଲିକେସନ୍ ପ୍ରୋସେସଟା ହଉଛେ ଆମର୍ ଅନଲାଇନ୍ ପ୍ରୋସେସ ଥ୍ରୁରୁ ଇଟା ହେବା। ତାର୍ପରେ ଆମେ କେନ୍ ଏଇଟାକେ ଆପ୍ଲାଏ କର୍ମା? ଆମର୍ ଇଣ୍ଡିଆନ୍ ରେଲୱେର ତାର୍ ଅଫିସିଆଲ୍ ୱେବସାଇଟ୍, ଯେନ୍ଟା କି rrbapply.gov.in, ଏଥିରେ ଆମେ ଆପ୍ଲାଏ କରିପାରମା। ତାପରେ ଇମ୍ପୋର୍ଟାଣ୍ଟ ଡେଟ୍ସ ମାନେ ଦେଖିପାରବେ, ଆମର୍ ଷ୍ଟାର୍ଟିଂ ଡେଟ୍ଟା ହଉଛେ 8 ଅଗଷ୍ଟ 2025, ଯେନ୍ଟା କି ଅଲରେଡ଼ି ଷ୍ଟାର୍ଟ ହେଇସାରିଛେ। ଆଉ ଆମର୍ ଲାଷ୍ଟ ଡେଟ୍ଟା ରହୁଛେ ଆମର୍ 18 ସେପ୍ଟେମ୍ବର 2025, ଯେନ୍ଟା କି ଆଉ ଅଛେ ତାଲ୍। ତ ସେଥିର୍ ଲାଗି ଯେତେ ଜଲ୍ଦି ପାରୁଛନ୍ ସମସ୍ତେ ଅନଲାଇନ୍ କରି ପକଉନ୍। ଆଉ ଆପ୍ଲିକେସନ୍ ଫିଟା ରହୁଛେ ଆମର୍, ଦେଖିପାରବେ, ଫର୍ ଜେନେରାଲ, OBC ଆଉ EWS ଲାଗି ଆମର୍ 500 ଟଙ୍କା, ଆରୁ ଆମର୍ SC, ST, PH female ମାନଙ୍କର୍ ଲାଗି ଆମର୍ 250 ଟଙ୍କା, 250 ଟଙ୍କା ତାର୍ ଆପ୍ଲିକେସନ୍ ଫିସ୍ଟା ରହୁଛେ, ଯେନ୍ଟା କି ଆପଣମାନେ ତଲେ ଦେଖିପାରବେ, କ୍ଲିୟରଲି ମେନସନ୍ ଅଛେ ଯେ ଫିସ୍ଟା କାଣା। ଆମର୍ free fees refundable process fee, ଯେତେ ଟଙ୍କା ବି ଆପଣ ଦେଇଥିବେ, ଆପ୍ଲିକେସନ୍ର ତାର୍ ଆପ୍ଲିକେସନ୍ ଫିସ୍ଟା ଯେତେ ଟଙ୍କା ବି ଆପଣମାନେ ଦେଇଥିବେ, ସେଟା ପୁରାପୁରି କାଣା ହେବା, ଆମର୍ ରିଫଣ୍ଡ ହେଇପାରବା। ଯେନ୍ଟା କି ଆମର୍ ଦେଖିପାରବେ ନେ ଲେଖା ହେଇଛେ, "Part of the fee is refunded"। 400 ଟଙ୍କା କାହାର ଲାଗି? ଆମର ଜେନେରାଲ, OBC, EWS ଯେନ୍ ମାନେ 500 ଟଙ୍କା ଆମର ଆପ୍ଲିକେସନ୍ ଫିସ୍ଟା ଲାଗୁଛେ, ସେମାନଙ୍କର 400 ଟଙ୍କା ରିଫଣ୍ଡ ହେବା। ଆଉ 250 ଟଙ୍କା କାହାର ଲାଗି? SC, ST ମାନେ ଯେନ୍ଟା ତାକର ଆପ୍ଲିକେସନ୍ ଫିସ୍ଟା ଏକା 250 ଟଙ୍କା ଥିଲା, ସେଟା 250 ଟଙ୍କା ଫୁଲ୍ 100% ତାକର ରିଫଣ୍ଡେବଲ୍ ହେବା। ଆଉ କାଣା, ଆମର bank details must be provided। Bank details ଦେବାଟା ନାଇଁ ଭୁଲବେ, କାଏଁ କି ଡାଇରେକ୍ଟ ଆପଣଙ୍କର ଯେନ୍ଟା ବି ରିଫଣ୍ଡେବଲ୍ ହେବା ପଇସା, ସେ ବ୍ୟାଙ୍କରେ ଏକା ପଡ଼ବା, ଡାଇରେକ୍ଟ ବ୍ୟାଙ୍କ ଥ୍ରୁରେ। ଆଉ ଭ୍ୟାକେନ୍ସିର ତାର ବ୍ରେକଡାଉନଟା ଦେଖିପାରବେ, କେନ୍ତା ହିସାବେ ତାର ଭ୍ୟାକେନ୍ସି ଅଛେ ଦେଖିପାରବେ। ନର୍ସିଂ ସୁପରିନଟେଣ୍ଡେଣ୍ଟରେ ଆମର 272ଟା ତାର ପୋଷ୍ଟ ଅଛେ, ଫାର୍ମାସିଷ୍ଟରେ ଅଛେ ଆମର 105ଟା ପୋଷ୍ଟ, ହେଲ୍ଥ ଆଣ୍ଡ ମ୍ୟାଲେରିଆ ଇନ୍ସପେକ୍ଟରରେ ଆମର 33ଟା ପୋଷ୍ଟ, ଆଉ ଲ୍ୟାବ୍ ଆସିଷ୍ଟାଣ୍ଟ ଗ୍ରେଡରେ ଆମର ରହୁଛେ 12ଟା ପୋଷ୍ଟ, ରେଡିଓଗ୍ରାଫର, ଏକ୍ସରେ ଟେକ୍ନିସିଆନରେ ଆମର ଚାରଟା ପୋଷ୍ଟ, ଡାୟାଲାଇସିସ୍ ଟେକ୍ନିସିଆନରେ ଚାରଟା, ଆଉ ECG ଟେକ୍ନିସିଆନରେ ଚାରଟା ପୋଷ୍ଟ ଆମର ରହୁଛେ। ଇ ହିସାବେ ଦେଖିପାରବେ ଆମର କେନ୍ କେନ୍ ମାନଙ୍କର କେନ୍ତା କେନ୍ତା ଅଲଗା ଅଲଗା ତାର ପୋଷ୍ଟଟା ରହୁଛେ। ଯେନ୍ ମାନେ ଯେନ୍ କୋର୍ସ କରୁଛନ୍ ଜାଣି ପାରୁଥିବେ କେନ୍ତା ହିସାବେ ତାର ପୋଷ୍ଟଟା ଖାଲି ରହୁଛେ ଯେ। ଏଲିଜିବିଲିଟି କ୍ରାଇଟେରିଆଟା ଇ ଜାଗାରେ ଦେଖିପାରବେ, ଆମର ଲେଖା ହେଇଛେ, "Degrees, diploma required, vary by post"। ଆମର କାଣା, କେନ୍ ପୋଷ୍ଟ ହିସାବେ ଇଟା ଅଲଗା ଅଲଗା ପୋଷ୍ଟ ହିସାବେ ତାର କ୍ୱାଲିଫିକେସନଟା ରହୁଛେ, ସେଟା ଆମର ପୋଷ୍ଟ ହିସାବେ ଡିପେଣ୍ଡ ରହୁଛେ। ଆମର ନର୍ସିଂ ଯେନ୍ ମାନେ କରିଛନ୍, ନର୍ସିଂ ପୋଷ୍ଟ ଲାଗି ଯେନ୍ ମାନେ ପକାବେ, ସେମାନେ ନର୍ସିଂ କରିଥିବାର ଅଛେ। ଯେନ୍ ମାନେ କି ଫାର୍ମାସିଷ୍ଟ ଲାଗି ପକାବାର ଅଛେ, ସେମାନେ ଫାର୍ମାସି କରିଥିବାର ଅଛେ। ଆମର ତାପରେ ଲ୍ୟାବ୍ ଟେକ୍ନିସିଆନ୍ ଲାଗି ଆମର DMLT ଏନ୍ତା ରହୁଛେ ଅଲଗା ଅଲଗା କୋର୍ସ, କେନ୍ କୋର୍ସରେ କରିଥିଲେ ଆମର କେନ୍ ଜବ୍ ଲାଗି ଆପ୍ଲାଏ କରିଥିବେ, ସେଟା ମଧ୍ୟ ଜାଣିଥିବେ ଆପଣମାନେ। ଆଉ ଏଜ୍ ଲିମିଟଟା ଦେଖିପାରବେ, ମିନିମମ୍ ଏଜ୍ଟା ରହୁଛେ ଆମର 20 ଇୟର୍, ଆଉ ମ୍ୟାକ୍ସିମମ୍ ଏଜ୍ଟା ହଉଛେ ଆମର 35 ଇୟର୍। ମିନିମମ୍ ଏଜ୍ 20 ଆଉ ମ୍ୟାକ୍ସିମମ୍ ଏଜ୍ଟା 35 ଇୟର୍ ରହୁଛେ। ଆଉ ଏଜ୍ ରିଲାକ୍ସେସନ୍ ଯେନ୍ଟା ବି ରହୁଛେ, ସେଟା ଆମର ଏଜ୍ ପର୍ ଗଭର୍ନମେଣ୍ଟ ରୁଲ୍, ଆମର ଗଭର୍ନମେଣ୍ଟ ରୁଲ୍ ହିସାବେ ଯେନ୍ଟା ଯାହାକେ ଏଜ୍ ରିଲାକ୍ସେସନ୍ ମିଲସି, ସେନ୍ତା ସେମ୍ ଟୁ ସେମ୍ ଅଛେ। ଆଉ ଇ ଜାଗାରେ ଆପଣମାନେ ଦେଖିପାରବେ, candidate must be submit valid certificate and pass specific medical standards। ଯେନ୍ ଆମର ଲେଖା ହେଇଛେ ଏନେ କ୍ଲିୟରଲି ଦେଖିପାରବେ। ଆମର ସାର୍ଟିଫିକେଟଟା ଯେନ୍ଟା ଯେନ୍ଥି ଦରକାର, ସେ ସାର୍ଟିଫିକେଟଟା ଆପଣଙ୍କ ପାଖେ ଥିବାର ଅଛେ। ଆଉ ଭ୍ୟାଲିଡ୍ ଆମର ସ୍ପେସିଫିକ୍ ମେଡିକାଲ ଷ୍ଟାଣ୍ଡାର୍ଡ ଯେନ୍ଟା ଯେନ୍ ଜବ୍ ଲାଗି ଆପଣ ଯେନ୍ ପୋଷ୍ଟ ଲାଗି ପକଉଛନ୍, ସେ ପୋଷ୍ଟର ସାର୍ଟିଫିକେଟଟା, ସେ ପୋଷ୍ଟ କୋର୍ସ ଯେନ୍ଟା ଦରକାର, ସେଟା ଆପଣମାନେ କରିଥିବାର ଅଛେ। ଆଉ ସିଲେକ୍ସନ୍ ପ୍ରୋସେସଟା ଦେଖୁନ୍, ସିଲେକ୍ସନ୍ ପ୍ରୋସେସଟା ଲେଖା ହେଇଛେ ଏଇ ଜାଗାରେ। କମ୍ପ୍ୟୁଟର ବେସ୍ଡ ଟେଷ୍ଟ ଗୁଟେ ହେବା, ଯେନେ କି ଆମର ଏକ୍ଜାମ ରହେବା, ଏକ୍ଜାମର ସିଙ୍ଗଲ ଷ୍ଟେଜର ଏକ୍ଜାମ ରହେବା ସବଜେକ୍ଟ, ଯେନ୍ଥିରେ କି ଆମର ମାଇନସ୍ ମାର୍କିଂ ବି ଅଛି। ଏଟା ଦେଖିପାରବେ ଆପଣମାନେ, ଲେଖା ହେଇଛେ ମାର୍କିଂ, ନେଗେଟିଭ୍ ମାର୍କିଂ ଆମର 1/3 as per wrong answer। ଆମର ତିନିଟା ଭୁଲ ହେଲେ ଯେନ୍ତା ଗୁଟେ ମାର୍କ କଟସି, ସେନ୍ତା ଏଇ ଜାଗାରେ ବି ଆମର ମାଇନସ୍ ମାର୍କିଂଟା ରହୁଛେ। ତାରପରେ ହେବା 2 ନମ୍ବରରେ ଡକୁମେଣ୍ଟ ଭେରିଫିକେସନ୍, ଆଉ 3 ନମ୍ବରରେ ଆମର ମେଡିକାଲ ଏକ୍ଜାମିନେସନ୍ ରହୁଛେ। ତାରପରେ ସାଲେରୀ ଦେଖିପାରବେ ଆପଣମାନେ, ସାଲେରୀ ରହୁଛେ ଆମର 21,700ରୁ 44,900, ଅଣ୍ଡର ଆମର କେତେ ସେଭେନ୍ଥ ପେ କମିଶନ ସେଲ୍ ହିସାବରେ ଆମର 21,700ରୁ ଆମର 44,900 ଟଙ୍କା ଆମର ଏଇ ହିସାବେ ଆମର ସାଲେରୀଟା ରହୁଛେ। ଆଉ ଏତ୍କି ଏଖା ଆମର ଭିଡ଼ିଓରେ ଏତ୍କିରେ ଶେଷ କର୍ମା। ଆଉ ଯଦି କିଛି ଡାଉଟ୍ ରହୁଛେ ତାହେଲେ କମେଣ୍ଟ କରବେ। ଆଉ ଆପ୍ଲାଏ ଯଦି କରି, ଏଇ ଜାଗାରେ ତ ଦିଆ ହେଇଛେ ଆପ୍ଲାଏ କରବାର୍ ଲାଗି, ଆମର ଦେଖିପାରବେ ଯେନ୍ଟା କି rrbapply.gov.in, ଆମର ଗଭର୍ନମେଣ୍ଟ ତାର ଅଫିସିଆଲ ୱେବସାଇଟ୍ରେ ଆପ୍ଲାଏ କରିପାରବେ। ଯଦି କିଛି ପ୍ରୋବ୍ଲେମ୍ ହଉଛେ ବା କିଛି ନାଇଁ ଜାଣି ପାରୁଛନ୍ ତାହେଲେ କମେଣ୍ଟ କରବେ, ବେଲେ ନେକ୍ସଟ ଭିଡ଼ିଓରେ ଆମେ ଏଟା ଅନଲାଇନ୍ କରବାଟା କେନ୍ତା କରି ନିଜେ ଅନଲାଇନ୍ କରିପାରବେ ଆପଣମାନେ, ସେଟା ଆମେ ବତାମା। ଆଉ ଆଗକେ ବି ଏନ୍ତା ନୂଆ ନୂଆ ଜବ୍ ଆଉ ଭ୍ୟାକେନ୍ସି ପୋଷ୍ଟ ମାନକର୍ ଅପଡେଟ୍ ସବୁଠାରୁ ଆଗେ ପାଇବାର୍ ଲାଗି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଜବ୍ ଇନଫୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଘଣ୍ଟି ଆଇକନ୍କୁ ସବୁବେଲେ ଅଲ୍ରେ ସେଟ୍ କରିକି ରଖୁନ୍।